ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଉ ଏତେ ଗରମ ହଉଛେ ଆଜି, ଖରା କେତେ ପ୍ରବଳ, ଫେର୍ ଢାପି ଆନଲାନ ଏଦେ। ଦୁକାନ ଟିକେ ଯାଇଥିଲି ଯେ ପୁରା ଝାଲେ ଗାଧି ଗଲେ। ଆଉ ପନିର ମସଲା ବନାମି କିନି ବେଲେ ପିଆଜ ଟିକେ ବେଶୀ ଦରକାର ବେଲେ କମ୍ ଟିକେ ଥିଲା। ଏଇ ଖାଲି ଏତ୍କି ବେଲା ଆଏସି ମତେ। ହେଲେ କମ୍ ଥିଲା ଯେ ଏଇଟା ଆନିଗଲି। ଆଉ ଯେ ଝାଲ୍ ଦେଇଦେଲା କେତନି କେତେ, ପୁରା ଭିଜି ଗଲି ଝାଲେ। ଏଇଟା ଟିକେ ଆସିକିରି ବସିଛେଁ। ଆଉ ଭଲ୍ ଝାଲ୍ ଟିକେ ମଲେ ରାନ୍ଧମି। ଆଉ ଛୁଆମାନଙ୍କର ତ ଛୁଟି ହେବା ଡେରିରେ। ରାନ୍ଧି ସାରିଥିମି ନ, 11:30 ହେଇଛି ଯେ। ଆଉ ବର୍ଷା ଖରା ହଉଛି ଯେ ଜୋର ଗରମ ଲାଗୁଛି ପୁରା। ପବନ ହେଇ ହେଇ ଯେବେ ବର୍ଷା ହେବା, ସେବେ ଯାଇକରି ଥଣ୍ଡା ଲାଗ୍ବା, ଉଢ଼ବାକେ ପଡ଼୍ସି ଯେ। ଦେଖୁନ୍, ଆଜି ବନାମି ପନିର ମସଲା। ହେଟା କାଟିଦେଲିନ ପିଆଜ, ପିଆଜ ତ ବେଶୀ ଦରକାର। ପିଆଜଟା ସରିଯାଇଥିଲା, ଫେର୍ ନେଇଯାଇଥିଲି ଦୁକାନକେ। ଆଉ ଆସ୍ନି ଧରିକରି ହେଟା ପିଆଜ, ଅଦା ଆଉ ଲେସୁନ୍ କାଟିକି ଦେଇଛେଁ। ଆଉ କଢ଼େଇରେ ଟିକେ ତେଲ୍ ଦେଇଦେମା। ଏଟାକେ ଟିକେ ଆଉ ଭାଜିଦେଲେ ମସ୍ତ ମସଲା ହେବା କିନି, ବଢ଼ିଆ ଟେଷ୍ଟ ଆଏସି। ହେଥିର୍ ଲାଗି ସବୁବେଲେ କରୁଛେଁ, ଦେଖୁଥିବେ। ଆଉ ଆମର୍ ଦୀପୁନ୍ର ପନିର୍ ତାର୍ ଫେଭରେଟ୍। ତାର୍ ଅଇଁଷା ହେତେ ପ୍ରିୟ ନାଇଁ। ମତେ ପନିର୍ ରାନ୍ଧିଦେବ, ମୁଇଁ ଚିକେନ୍ ହେତେ ନି ଖାଏଁ ବୋଲବା। ଆଉ ଯେ ଏଇଟା ଗରମ ମସଲା ଟିକେ ପକେଇଦେଲି, ଡାଲଚିନି ଆଉ ଲବଙ୍ଗ ଆଉ ଗୁଡ଼ମରିଚ୍ ଆଉ ଇଲାଚି। ଇଲାଚି ଟିକେ ଫୁଟସି, ଟିକେ ଭାଙ୍ଗିଦେବେ। ଆଉ ଟିକେ କମ୍ କମ୍ ପକାସି, ବେଶୀ ଇଟା କଲେ, ବେଶୀ ବାସ୍ନା ହେଲେ ଅମୁହାଁ ଲାଗ୍ସି କିନି। ଆଉ କାଜୁ ଦେଇଦେନି ଗୁଟା 10େ। ଆଉ ଲେସୁନ୍ ଏଇଟା ଗୁଟେ ମୁଡ଼ା। ଆଉ ତାପରେ ଏଇଟା ଖାଲି ତେଲେ ଟିକେ ଟିକେ ପକେଇଦେବେ, ତାପରେ ଏଇଟା ପକେଇ ପକେଇ ଦେବେ। ପୁଡ଼ିଲେ ବେଶୀ ଭଲ୍ ନାଇଁ ଲାଗେ, ଟିକେ ଲାଲ୍ ଲାଲ୍ ହେଇକରି ସବୁ ଭାଜି ହେବାର ଅଛି। ଆଉ ବେଶୀ ଭାଜବାର ବି ଦରକାର ନି, ଟିକେ ସିଝିଯିବା ଅଧାତିଆ। ଆଉ ପିଆଜ ଟିକେ ଭାଜି ହେଇଯିବା। ଆଉ ତାପରେ ଏଥିରେ ଟମାଟୋ ଦେଇଦେଲି ତିନିଟା। ଏଇଟା 600 ଗ୍ରାମ ହେବା ଖଣେ ପନିର କରୁଛେଁ। ଏତାର ଟିକେ ବେଶୀ ଝୋଲ୍ ଗ୍ରେଭି ଦରକାର। ଗ୍ରେଭି ନ ଭଲ୍ ଲାଗ୍ସି। ପନିରକେ ଛାଡ଼ିଦେବେ, ଗ୍ରେଭି ଖାଇଦେବେ, ଏନ୍ତା ମସ୍ତ ଲାଗ୍ସି ଯେ। ହେଲେ ସେଥିର୍ଲାଗି ପିଆଜ ବେଶୀ ଦରକାର, ଅଧା କେଜି ପିଆଜ, ଅଧା କେଜି ପନିରରେ ଅଧା କେଜି। ଆଉ ଏଇଟାକେ ଟିକେ ଏନ୍ତା ଦେଖୁନ୍ ଭାଜି ହେଇଗଲା। ଦେଖୁନ୍ ଭାଜି ହେଇଗଲାନ କି ନାଇଁ, ଲାଲ୍ ଲାଲ୍ କରି। ଆଉ ଏଟାକେ ଓଲ୍ଦି ଦେମା ଗୁଟେ ପ୍ଲେଟ୍ରେ ଆଉ ଥଣ୍ଡା କରିଦେମା ଏସି ରୁମ୍ରେ। ହେଲେ ଗରମ ଲାଗୁଥିଲା, ଏସି ଲଗେଇଥିଲି କିନି, ବେଲେ ଟିକେ ଥଣ୍ଡା ଲାଗୁଥିଲା ସେ ରୁମ୍ ବେଲେ ସେନ ଥୁଇଦେଲି ଜଲ୍ଦି ହେବା ବୋଲିକରି, ଆଉ ଟାଇମ୍ ହେଇଯାଇଥିଲାନ ବି। ଆଉ ଏଇଟା ପନିର ଫେର୍ ଛାନିଦେମି, ସବୁ କାଟି ଦେଇଛେଁ ଛୋଟ୍ ଛୋଟ୍ କରି। ଆଉ ଛୋଟ୍ ବେଲେ ଯେନ୍ତା କାଟ୍ସୁଁ, ଯେ ଡିଜାଇନ୍ କରି କାଟ୍ବେ, କାଟି ବି ପାରବେ। ଆଉ କଞ୍ଚା ବି ରାନ୍ଧସୁଁ, କଞ୍ଚା ଟିକେ ପସନ୍ଦ ନାଇଁ ଲାଗେ ଆମକୁ କାହାକେ, ଛୁଆମାନଙ୍କୁ ନାଇଁ କି ମତେ ବି ନାଇଁ। ମାନେ ଏଟାକେ ଟିକେ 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 ଭାଜି ଦେଇଛେଁ ପୁରା। ବେଶୀ ତେଲ୍ ପୁରା ତତି ଯିବା ନି, ଛାଡ଼ି ଦେବେ ଆଉ ଟିକେ ଟିକେ ନ ଉଲ୍ଟେଇ ଦେବେ ଆଉ ଧରି ଆଇବେ। ବେଶୀ ବି କଡ଼ା କରି ଛାନବାର୍ ନାଇଁନ ଏଟାକେ। ଆଉ କଡ଼ା କରି ଛାନଲେ ଟାନ୍ ଟାନ୍ ହେଇଯିବା ପନିର୍। ଆଉ ଏଟାକେ ଗରମ୍ ପାନିରେ ପକାସନ୍, ହେନ୍ତା ବୋଲସନ୍। ମୁଇଁ କେବେ ଗରମ୍ ପାନିରେ ନି ପକାଏ। ପନିର୍ ଭଲ୍ ହେଇଥିଲେ କିଛି ନି ହୁଏ, ଗରମ୍ ପାନିରେ ପକାବାକେ ହିଁ ନି ପଡ଼େ। ହେଥିର୍ଲାଗି ପନିର୍କେ ଦେଖିକରି ଆନବେ। ଯେନେ ଟିକେ ବିଶ୍ୱାସ ଲାଗୁଥିବା ନି କେଁ, ସେତାନୁ ଆନବେ ବଏଲେ ଭଲ୍ ପନିର୍ ଦେବା। ଆଉ ହେନ୍ତା ନୂଆ ଘିନି ଗଲେ ଏନ୍ତା ହେସି। ଆଉ ନହେଲେ ପକେଟ୍ଟା ଆନବେ ଓମ୍ଫେଡ଼୍ର ବଏଲେ ସେଟା ଭଲ୍ ପଡ଼୍ସି, ସେଟା ବି କିଛି ଗରମ୍ ପାନିରେ ପକାବାକେ ହିଁ ନି ପଡ଼େ। ମୁଇଁ ନି ପକେଁ କେଭେ। ଆଉ ଅଲଗା କିଏ ଆନିଥିବେ ବଏଲେ ନି କେଁ, ସେ ଆନସନ୍ ତ ଭଲ୍ଟା ଆନସନ୍, ପଚରେଇ କରି ପୁରା ଭଲ୍ଟା ବଏଲେ ଦିଅ, ନାହେଲେ ନାଇଁ ବୋଲବେ। ଆଉ ଅଲଗା କିଏ ଆନିଥିବେ ବଏଲେ ଥରେ କାଁ ହେଲେ ପକେଇଛେଁ, ବେଶୀ ବି ନି ପକେଇ। ଆମେ ସବୁ ଗୁଟେ ନୁ ହିଁ ଆନସୁଁ, ଯାନୁ ଆନସୁଁ। ଦେଖୁନ୍, ଏତେନୁ ଏଟା ଟିକେ ଟିକେ ଲାଲ୍ ହେବା, ବେଶୀ ବି ଲାଲ୍ ଦରକାର୍ ନି। ଏନ୍ତା ଟିକେ ଟିକେ ଭାଜି ହେଇଯିବା। ଆଉ ସବୁ ଛାନିଦେମି। ଏଥିରେ ମଟର୍ ଚନା ଦେଲେ ବି ହେସି। ଫ୍ରୋଜେନ୍ ମଟର୍ କାଣା ଖାଏବେ, କେତେ କେମିକାଲ୍ ମିଶେଇକିରି ସେ ମଟର୍ ରଖୁଛନ୍। ଆର୍ କାଁ ମଟର୍ ଦେଲେ କାଁ ଅଧିକା ଟେଷ୍ଟ ଆଉଛେ ଯେ। ଆଉ ତାପରେ ଏଇଟା ସିମଲା ଲଙ୍କା ଆଉ ପିଆଜକେ ଟିକେ ବଡ଼ ବଡ଼ କରି ଭାଜି ଦେଇଛେଁ। ପିଆଜକେ ଏନ୍ତା ବଡ଼ ବଡ଼ ସାଇଜ୍ରେ କାଟିକରି, ଚିଲି ବନାଲେ କେନ୍ତା କାଟସୁଁ କି ହେନ୍ତା। ଆଉ ଏଇଟା ଟିକେ ଭାଜି ହେଇଗଲା। ତାପରେ ମସଲା ଥଣ୍ଡା କରିଥିଲି, ପିଆଜ ଯେନ୍ ଭାଜି କରି ସେଟାକେ ଦେଖୁନ୍ ବାଟି ଦେଇଛେଁ। ଆଉ ଜାର୍ରେ ବହୁତଟେ ଲାଗି ଯାଇଥିସି, କେତନି କେତେ ଲାଗିଥିଲେ ତ ଫେକବା ଲାଗି ଲୋଭ୍ ଲାଗ୍ସି କି ନି। ଏଟାକେ ଟିକେ ଧୋଇକରି ପାଏନ୍ ଟିକେ ଦେଇଦେମା। ଆଉ ମସଲା ଭାଜି ହେବାର୍ ଲାଗି ବି ପାଏନ୍ ଟିକେ ଦରକାର୍ ବେଲେ ଭଲ୍ ଲାଗ୍ବା। ଏଟା ଭାଜି ଭାଜି ହେଇକରି ପୁରା ତେଲ୍ ପୁରା ଛାଡ଼ିଯିବା। ତାପରେ ମସଲା ହେଲା ବୋଲି ଜାନବ। ଆଉ ମସଲା ଟିକେ ଭାଜି ନି ହେଲେ ନି, ପିଆଜର ଭଲ୍ ବାସ୍ନା ନି ଆସେ, ଭଲ୍ ନି ଲାଗେ, ଟେଷ୍ଟ ନି ଆସେ। ଆଉ ଏନ୍ତା କରି କରି ପାଏନ୍ ଟିକେ ଦେଇଦେଲି ଦେଖୁନ୍। ଆଉ ପୁରା ହାଇ କରିଦେବେ ଆଉ ଢାପିଦେବେ। ଫେର୍ ଘାଣ୍ଟଲା ବେଲକେ ଫେର୍ ସିମ୍ କରିଦେବେ, ନାହେଲେ ଛିଚଡ଼ିବା ଏତେ ତୁଳେ ଦିହିକି ଯେ। କାଜୁର୍ ଲାଗି ବହୁତଟେ ଛିଚଡ଼ିସି, ନାହେଲେ ନି ଛିଚଡ଼ି ତ। କେଡ଼ିଆ ଫୁଟୁଛେ ଯେ। ଏନ୍ତା ହାଇ କରିଦେଲି କିନି ସୁରେ ସୁରେ ବେଲେ ଏଇଟା ହେଇଗଲା, ଫୁଟିଗଲା। ଦିହିକେ ଛିଚଡ଼ିସି କେତନି କେତେ, ଗ୍ୟାସ୍ ବି ପୁରା କେଚକେଚା ହେଇଯାଏସି। ଆଉ ଏନ୍ତା ରେସିପି ବନାବେ ବେଲେ ଗ୍ୟାସ୍ ସଫା କରବାକେ ହିଁ ପଡ଼ବା। ଆଉ ଦେଖୁନ୍, ଜାଣା ଜାଣା ମସଲା ଲାଗ୍ବା ଦେଇଦେମି। ହଲ୍ଦି ଆଉ ଲଙ୍କା ଟିକେ ନ ଦେଇଛେଁ, ଗୁଡ଼ମରିଚ ବି ହା କରସି କିନି। ଆଉ ଏନ୍ତା ବି ଛୁଆମାନେ ଲଙ୍କା ନି ଖାଅନ୍ ଟିକେ। ଆଉ ଏଇଟା ପନିର ମସଲା ଦେଇଦେଲି। ଆଉ ତାପରେ ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଚାହିଁବେ ବେଲେ ଦେବେ, ଆଉ ନି ଥିଲେ ନି ବି ଦେବେ। ଜାଣା ଘରେ ଥିବା ନି କେଁ ହେଟା ଦେବେ, ପୁରା ହେଲେ ଯାଇକରି ନାଇଁ। ଇତାର ଖାଲି ଦରକାର ଏଥିରେ, ନାହେଲେ ଖାଲି ମିଟ୍ ମସଲା ଟିକେ ବି ଦେଇଦେବେ ହେଲା, ପନିର ମସଲା ନି ଥିବା ବେଲେ। ପିଆଜ ହିଁ ଭଲ୍ ଲାଗ୍ସି, ବେଶୀ ପିଆଜ ଦେଲେ ମିଠା ମିଠା କରସି, ଭଲ୍ ଲାଗ୍ସି, ହୋଟେଲ୍ ଭଲିଆ। ଆଉ ଆମେ ତ, ମୁଇଁ ଥରେ ରାନ୍ଧଲେ ସେଟା ଦିନ ସାରା ଖାଏସନ୍ ଛୁଆମାନେ। ରାନ୍ଧଲେ ହେଥିର୍ଲାଗି ବେଲାରେ ରାନ୍ଧସି, ବେଲେ ରାତିରେ ବି ରୁଟିରେ ଖାଇଦେସୁଁ। ଆଉ ଦେଖୁନ୍, ମଝାରେ ମଝାରେ ଟିକେ ଘାଣ୍ଟି ଦଉଥିବେ, ବେଶୀ ଛାଡ଼ବେନି ବି, ପୁରା ପୁଡ଼ି ପୁଡ଼ା ଯିବା, ତଲ୍ ଟିକେ ଲାଗିଯିବା କିନି, କାଜୁ ଦିଆ ହେଇଛେ ଯେହେତୁ। ହେଲେ ମଝାରେ ଟିକେ ଟିକେ ଘାଣ୍ଟି ଦଉଥିମା। ଆଉ ଦେଖୁନ୍, ଲାଷ୍ଟରେ ଗରମ ମସଲା ଟିକେ ଦେଇ ଦେଇଛେଁ। ଆଉ କସ୍ତୁରୀ ମେଥି ଯଦି ଥିବା ବେଲେ ନିକା ଦେଇଦେବେ ଟିକେ, ନହେଲେ ଧନିଆ ପତର୍ ଥିବା ବେଲେ ଦେଇଦେବେ, ନି ଦେଲେ ବି ହେବା। ଏଥିରେ କିଛି ବାସ୍ନା ହେବା ଯେନ୍ ସବୁ ମେଡ଼ିସିନ୍ କେମିକାଲ୍ ମିଶଉଛନ୍, କିଛି ବାସ୍ନା ନି ହେବା। ଦେଲେ ବି ଭଲ୍ ନି ଲାଗ୍ବାର୍, ଦେଲେ ବି ଭଲ୍ ଲାଗ୍ବା, ନି ଦେଲେ ବି ଭଲ୍ ଲାଗ୍ବା, କିଛି ନି। କସ୍ତୁରୀ ମେଥି ଟିକେ ବାସ୍ନା ହେସି ଭଲ୍। ଆଉ ହେଲେ, ଆଉ ଏଇଟା ମସଲା ମୋର୍ ସରିଗଲା, ଗରମ ମସଲା ବି। ଆଉ ହେଲେ ଗରମ ମସଲା ଟିକେ ଦେଇଦେବେ। ଏଥିରେ ଗରମ ମସଲାରେ ସବୁ ମିଶୁଛେ କି ନି, ଇଲାଚି, ଲବଙ୍ଗ, ସବୁ ସବୁ ଯାହା ଯାହା ଅଛେ ଜରିବୁଟି, ହେଲେ ଭଲ୍ ବି ଦେହର୍ ଲାଗି ବି ଖାଇବାର୍ ଲାଗି। ହେଲେ ଗରମ ମସଲା ସବୁଥିରେ ତରକାରୀରେ ଟିକେ ଟିକେ ପକାବେ, ଭଲ୍ ଲାଗ୍ବା ଲାଷ୍ଟରେ। ଆଉ ଏଇଟା କସ୍ତୁରୀ ମେଥି, ଏଟାକେ ବି ପୁକ୍ ହେସି ବୋଲି ଫ୍ରିଜରେ ଭର୍ତ୍ତି ଦେଇଛେ। ମସଲା ଗୁଣ୍ଡ ବି ଫ୍ରିଜରେ ମୁଇଁ ରଖିଦେସି, ବେଶୀ ଦିନ ଲାଗ୍ସି କି ନି। କିଏ ବନଉଛେ ଡେଲି ଆଇଟମ୍ ମାନେ, କେତେ ଦିନ ଏହା ବନାବ, ହେଲେ ମସଲା ସବୁ ଖରାପ ହେଇଯାଏସି, ପୁକ୍ ପୁକା ହେବେ ବୋଲି। ଆଉ ସେଟା ଫେର୍ ରଖିଦେଇଥିସି। ଆଉ ଏକ୍ସପାୟରି ପଲେଇ ପୁଲା ଗଲେ ଫିକି ଦିଅ ଆର୍ କାଣା। ତାର୍ ଆଗରୁ ବନେଇ ବୁନା କରି ଖାଇଦେବାର୍ ଅଛି, ଫିକବାର୍ କାହିଁ ଅଛି। କେତେ ପରିଶ୍ରମରେ ପଇସା ଅଣା ହଉଛେ, ଘିନି ଘିନି କରି କିଏ ଫିକୁଛେ ଆରୁ। ଆଉ ଏଇଟା ଦେଖ, ଏଇଟା ପନିର ଦେଇଦେଲି ସବୁ। ପନିର ମୁଇଁ ବନ୍ଧାକୋବିରେ ପକଉଛେଁ ଏଇଟା, ବେଲେ ଅନେଇ କରିଥିଲି ଟିକେ ଯାକ। ପାଏ ଖଣ୍ଡେ ଆଣିଥିଲେ ବି ଜହ ହେଇଯାଇଥିତା, ଛୋଟେ କୁବି ଅଛେ। ବେଲେ ସେ କେଜେ ଧରି ଆଇଲି। ବେଲେ ତ କେଜେ ଆନଲି ବେଲେ ରାନ୍ଧବାକେ ପଡ଼ବା। ବେଲେ ତାହାକୁ ଏଇଟା କଲି, ଏଇଟା ଟିକେ ରଖିଦେଇଛେଁ ବନ୍ଧାକୋବି କର୍ମି ବୋଲି। ଆଜିର୍ ଭର୍ନା ତ ପନିରଟା ହେଇଗଲାନ, କାଲ୍କେର୍ ଲାଗି ବନ୍ଧାକୋବି ଫେର୍। ବନ୍ଧାକୋବି ହେନ୍ତି ଖାଇବେ ଭଲ୍ ନି ଲାଗ୍ବାର୍। ପନିର୍ ପକେଇଦେଲେ ତାର୍ ଟେଷ୍ଟ ପୁରା ବଦଲି ଯାଉଛେ। ଗୁଣଗୁଣି କରି ପନିର୍ ପକେଇଦେବେ, ଯେନ୍ତା ରାନ୍ଧସୁଁ ହେନ୍ତା ନ ପୁରା। ଦେଖାମି କେଭେ ରାନ୍ଧଲେ। ଦେଖୁନ୍ କେନ୍ତା ଦିଶୁଛେ ପନିର୍ ଯେ। ଏନ୍ତା ଖାଇଲେ ବି ଚଲବା, ଆଉ ଏଥିରେ ପାନି ଟିକେ ଦେଇଦେଲେ ବି ଚଲବା। ପାନି ଟିକେ ଦେଇକରି କଲେ ବି ଏଇଟା ହେବା, ଟିକେ କର ଝୁଲ୍ ଝୁଲ୍ ହେବା ବୋଲେ ପୁରା ଲୁଥଲୁଥିଆ ହେବା। ଆଉ ଯାହା ଦରକାର ଲାଷ୍ଟରେ ନୁନ୍ ଦେଇଦେମା। ମସଲାରେ ଟିକେ ନୁନ୍ ଦେଇଥିଲି ଭାଜଲା ବେଲେ, ମସଲା ଭଲ୍ ଭାଜି ହେବା, ଟେଷ୍ଟ ଆସ୍ବା ବୋଲି। ଆଉ ଯିଏ ମିଠା ପସନ୍ଦ କରବେ ନି, ଚିନି ଅଧା ଚାମୁଚ ଦେଇଦେବେ। ଆଉ ମୋର୍ ପ୍ରେସର୍ ଖାପନି ପଡ଼ିଗଲା ତଲେ। ଆଉ ଯେ ଇଟା, ନାହେଲେ କ୍ରିମ୍ ମିଲୁଛେ, କ୍ରିମ୍ ପକେଇଦେଲେ ବି ମିଠା କରସି। ହୋଟେଲ୍ ମାନକୁ କ୍ରିମ୍ ପକଉଛନ୍। ଇ କେନ୍ ଯୁଗେ ଖାଇ ଗୁଟେ ଆଇଟମ୍ ବନାବ ଯେ କେତେ କ୍ରିମ୍ ଆନିକିରି ରଖିଥିବ, କ୍ରିମ୍ ଫେର୍ ଖରାପ୍ ହେଇଯାଏସି ବେଶୀ ଦିନ ରଖଲେ। ସେଥିର୍ ଲାଗି ମୁଇଁ ନି ଆନେ। ଆଉ ପିଆଜ୍ ହିଁ ମିଠା ଲାଗ୍ସି, ବେଶୀ ପିଆଜ୍ ଦେଲେ। ଆଉ ଏଟାକେ ଏନ୍ତା କରି ଢାପି କରି ସିମ୍ କରି କରି ରଖିଦେମା 5 ମିନିଟ୍। ଆଉ ମତେ ଭୋକ୍ କରିଗଲା, ମୁଇଁ ଖାଇଗଲି ବିସ୍କୁଟ୍। ଏଇଟା 50-50 ବିସ୍କୁଟ୍ ଭଲ୍ ଲାଗ୍ସି ମତେ, କେତେ ଦିନ ରଖିଥିଲି ବେଲେ ଖାଇଦଉଁ ବଏଲି, ଭୋକ୍ କରୁଥିଲା ଯେ। ଆଉ ଛୁଆମାନେ ବି ନି ଆସିଥିଲେ। ଏଇଟା ଟିକେ ପଲେଇ ଆଇନି ଭିତରକେ, ଏନ୍ତା ଝାଲ୍ ଦେଲା ପୁରା ପ୍ରବଳ। ହେଲେ ଫେର୍ ପଲେଇ ଆସିନି। ଜାନି ଜାନି ଭାଙ୍ଗି ଦେଇଛେ ରିଚା ଏକ୍ଜାମ୍ ବୋର୍ଡ଼ଟା। ଜାନି ଜାନି ଭାଙ୍ଗିଦେଲା ଚଣ୍ଡୀ। ଆଉ ଟିକେ ଭାଙ୍ଗିଦେ। ଦେଖ ତ। ଦେଖାଇଲୁ। ଆସିକି ଦେଖୁଛୁ। ଚାଲ, ଗାଧି ଚାଲ। ଏଇଟା ମୋ କମ୍ପ୍ୟୁଟର। କମ୍ପ୍ୟୁଟର ହଲ୍ ବନେଇ ଦେବୁ। ସ୍କୁଲରୁ ଆଇଲି। ଖାଇମୁ ଏହେଦେ, ଗାଧି ଗୁଧା ସାଇଲା। ରିଚା ଗାଧବାର୍ ନି, ଦୀପୁନ ଗାଧଲା ନ। ଆ, ଗାଧି ଆ, କାଇଁ ଭାଙ୍ଗି ଦଉଛୁ ପୁରା କୁଟକୁଟି କରି? ତେ ହଉଛି ସେ ଚୁଗଲଟା। ଭଲ ବି ଲାଗବା ନା। ହେ, ରିଚା ଆର୍ ମୁଇଁ ଖାଇମୁ। ଯେନ୍ ଯେନ୍ ଜାଗାରେ ଥିଲା, ହେ ଜାଗାରେ ଧରି ଯାଇଛେ। କେତେ ଖୁରି ଲଟକା କରମି, ମାଜିମି। ପନିର ଦେଖୁନ୍, ପନିର ମସଲା। ଏଟା ମୋର୍ କାମ। ବିଲକୁଲ ଡିଜାଇନ ଭଲ୍। ଡିଜାଇନ କବାନ୍ ଲେଗା କରୁ ଭାଙ୍ଗି ଯାଉଛି। ପୁରା ବଢ଼ିଆ ଅଛି, ମସ୍ତ। ଭଲ୍ ନାଇଁ ଦିଶବାର୍। ତ ଫାଲତୁ ଦିଶୁଛେ। ବାବା ପିଇ ବି ନି ପାରନ୍ ତ ହଁ। ଏଥର ବଢ଼ିଆ, ଏଟା ଛୋଟ କପ୍। ଏ ମୁଇଁ ପିଇ ପାରମି। ସେଟା ମଇଲା ହେଇବା, ରଖିଦେମା, ଢାପିଦେମା। ବଢ଼ିଆ ପ୍ୟାକିଂ ହେଇକରି ଆସିଛେ। ପ୍ୟାକିଂ କେନ୍ତି ଅଛି? ଭଲ୍। ସବୁ ମୋର୍ ଫେଭରେଟ୍ଟା ବନେଇଛୁ ବଏଲା, ହେଲେ ବି ତାର୍ ନି ଖାଇ ପାରଲା। ଦୁଇ ବୋତଲ ପାନି ପିଇ ଦେଇଛି ପୁରା ଏଇ ସ୍କୁଲରେ। ହେଲେ ବି ଛାଡ଼ିଗଲା, ଭାତ ନି ଖାଇଲା, ପନିର ବି ନି ଖାଇ, କି କିଛି ନି ଖାଇ। ପନିର ମାଗଲା ଫେର୍ ଆର୍ ଥରେ, ଥରେ ଦେଇଥିଲି ଯେ, ଆର୍ ନି ଖାଇଲା ଫେର୍। ଦାଲ୍ ବି ନି ଖାଇଲୁ। ତୋର ପିଇ ଦେସୁ ଯେ, ଦାଲ୍, ତାର୍ ରାହାଡ଼ ଦାଲ୍ ତାକେ ପୁରା ଭଲ୍ ଲାଗ୍ସି। କାର୍ ଟେଷ୍ଟ ନି ଆଇଲା। କେତେ ଘଣ୍ଟା ଖାଉଛେ ହେଲେ ବି ନି ସରେଇ ପାରଲା। ଯୁଡ଼େ ଭାତ ଖାଉଛେ ସେ। ଖେଡ଼ି। ହେଥିଲାଗି ହେଇଛେ ଖେଡ଼ି। ଯେତେ କହେଲେ ବି କିଏ ଶୁଣୁଛି? ମାଡ଼ ପଡ଼ଲେ ଖାଏସି। ରିଚା ଆର୍ ମୁଇଁ ଖାଉଛୁଁ ପନିର ଆଉ ଛତି ରୁଟି। ପନିର ଛୁଟି ରୁଟି। ଛୁଟି ରୁଟି। ପନିର ରୁଟି ଟିକେ ଭଲ୍ ଲାଗ୍ସି ବେଲେ ଆଜି ରୁଟି ଖାଇ ଦଉଛେଁ। ରିଚା ବି ଖାଇ ଦଉଛେ ମୋର୍ ସାଙ୍ଗେ। ମୁଇଁ ଜାଣା ଖାଇମି, ସେ ଜାଣା ଖାଇବା। ତାହାକେ ଖୁଏଇ ଦଉଛେଁ। ଆର୍ ମୁଇଁ ଖାଉଛେଁ ଫେର୍। ମ୍ୟାଡ଼ାମ୍ ସାର୍ଟଟା ନି ପିନ୍ଧି। ଦେଖାଲେ ଫେର୍ ରଡ଼ବା। अब ये बताओ, तुम्हारे पास कितने कॉमिक्स बचेंगे? ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରିଦେବେ, ତାପରେ ଗୋଟେ ବେଲ୍ ବାହାରସି ତାର୍ ପାଖେନ, ସେଟାକେ ଚିପିଦେବେ ବେଲେ ମୁଇଁ ଯେତେବେଲେ ଭିଡ଼ିଓ ଛାଡ଼ମି ସେତେବେଲେ ଯିବା। ଆଉ ଟିକେ ସପୋର୍ଟ କରୁନ୍, ଆଉ ସାଙ୍ଗସାଥି ମାନଙ୍କୁ ଟିକେ ସେୟାର କରୁନ୍। ଆଜି ଦିନିକର କାମ ସଇଲା, ଆଉ ଏଥିରେ ସେ କାଲକେ ଲାଗି ଫେର୍ ରେଡ଼ି କଲିନ ଟିଫିନ୍, ଇଟଲି ବନାମି ବୋଲି ଏଇଟା ପିଠଉ ବାଟିଦେଲି ଆର୍ ରଖିଦେଇଛେ ବାହାରେ, ଟିକେ ଫୁଲବା ବେଲେ ସିନା ଇଟଲିଟା ଭଲ୍ ହେବା। ଆର୍ ଆଜି ସବୁ ସାଇଲି, ରାନ୍ଧା ରୁନ୍ଧି, ଇଟା ଛୁଙ୍କଲା ବେଟା କରିସାରିଲିନ। ଖୁରିଗିନା ନି ମାଜବାର୍ ନ, ମଶା ଜୋର୍ ଚାବୁଛନ୍। ଏଇଟା ବର୍ଷା ଦିନ ହେଲା କେନି, ମଶା ଚାବୁଛନ୍ କେତେ। ସକାଲୁ ଯେ ମାଜୁଛନ୍। ଆଉ ଦିନେ ଆଜି କାମ ସରିଲା, କାଲକେ ଫେର୍ କାଣା ହଉଛି ଯେ। ଆଘର୍ ଦିନଟା ସବୁ ଚିନ୍ତା କରବାକେ ପଡୁଛେ, କାଣା କାଣା କରମି ଯେ କାଲକେ। ଆଉ ସମସ୍ତଙ୍କୁ ଗୁଡ୍ ନାଇଟ୍, ଜୟ ଜଗନ୍ନାଥ।